ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଜହ୍ନି ଚୁପା ଦେଖୁନ୍, ଛୋଟ ଛୋଟ ଖଣ୍ଡ କରି କାଟି ଦେଇଛେଁ। ତାର୍ ସେ ଯେନ୍ ମାନେ ତାର୍ ବାଗିର୍ ନାଇଁ ଥିସି କେଁ, ସେଟାକେ ଅଲଗେଇ ଦେଇଛେଁ, ଆଉ ଚୁପାକେ ଖାଲି ଗ୍ରାଇଣ୍ଡ କରି ଆନିଛେଁ। ସାଙ୍ଗେ ଦେଇଛେଁ ଲେସୁନ୍, ମିର୍ଚା, ଲୁଣ। ଆଉ ଏଟା ବ୍ରେଡ୍ ଚପ୍ କରୁଛେଁ, ଅଟାର ବ୍ରେଡ୍ ଭିତରେ ଆଳୁଚପ୍‌ରେ ଯେନ୍ତା ତରକାରୀ କରସନ୍, ହେନ୍ତା ତରକାରୀ ଦେଇକିରି, ମାନେ ବ୍ରେଡ୍‌କେ ମଝିରୁ ଚିରି ଦେଇଛେଁ ତିନ୍ କୋଣିଆ ହିସାବେ, ଆଉ ତାର୍ ମଝିରେ ସେ ପୁର ଷ୍ଟଫିଂ ଦେଇ ଦେଇଛେଁ, ତାମାନେ ସେଟା ଷ୍ଟଫିଂ ଦେଇ ଦେଇଛେଁ, ଆଉ ତେଲ ବସେଇ ଦେଇଛେଁ କଢ଼େଇରେ, ଛାଣି ଦଉଛେଁ ବେସନରେ ବୁଡ଼େଇ ବୁଡ଼େଇ। ବେସନର ଘୋଳଟା ଆମର ଆଳୁଚପ୍‌ର ଘୋଳ ଲେଖା ହେବା। ଆଳୁଚପ୍ କଲେ ଯେତ୍କିରି ବହଳିଆ ହେସି, ହେତ୍କିରି ବହଳିଆ ରଖ୍ବେ। ବହୁତ ମନ୍ ଲାଗୁଥିଲା ମତେ ବ୍ରେଡ୍ ଚପ୍। ଆଉ ଅଟାର ବ୍ରେଡ୍ ବେଲେ ବାବୁ ବି ଖାଇବାର୍ ଲାଗି ମନ୍ କଲେ। ବହୁତ ଟେଷ୍ଟି ଥିଲା। ଏନ୍ତା କରି ଆପଣ ବ୍ରେଡ୍ ଚପ୍ କରିପାରବେ। ବାକି ଗୁଟେ ବ୍ରେଡ୍‌କେ, ଇଟା ବଡ଼୍ ବ୍ରେଡ୍ ଏ ବେଲେ, ବଡ଼୍ ସାଇଜର ବ୍ରେଡ୍ ଏ ବେଲେ ଚାର୍ ପିସ୍ ବି କରିପାରବେ ଗୁଟେ ବ୍ରେଡ୍‌କେ, ଠିକ୍ ହେବା। ବେଲେ ଦୁଇ ପିସ୍ ଲେଖା ମୁଇଁ କରିଛେଁ ବେଲେ ନିକେଁ ବହୁତ ବଡ଼୍ ହେଇଯାଇଛେ। ଯୁଡ଼େ ବ୍ରେଡ୍ ଚପ୍ ଖାଇଦେଲା କି ପୁରା ପେଟ୍ ଭର୍ତ୍ତି ହେଇଗଲା, ପୁରିଗଲା ତାମାନେ। ସାଙ୍ଗେ ଜହ୍ନି ଚୁପାର ପକୁଡ଼ି କଲି, ସେଟା ବି ଭଲ୍ ଲାଗୁଥିଲା, କିନ୍ତୁ ସେଟା ଖାଇବାର୍ ଲାଗି ଆଉ ପେଟେ ଜାଗା ନାଇଁ ଥାଇ, ବ୍ରେଡ୍ ଚପ୍ ଆଗ ଖାଇଦେଲୁ ବେଲେ ପକୁଡ଼ି ଯାକ ରହିଗଲା, ଆର ଦିନ ସକାଳୁ ଖାଇଲୁ। ଜହ୍ନି ଚୁପାର ଭଜା ବି ମୁଇଁ କରସିଁ, ଦେଖିଛନ୍ ଆପଣମାନେ, ଭଜା ବି ବହୁତ ଟେଷ୍ଟି, ପକୁଡ଼ି ବି ବନେଇ ପାରବେ, ବହୁତ ଟେଷ୍ଟି। ଟେଷ୍ଟି ସାଙ୍ଗେ ସାଙ୍ଗେ ହେଲ୍ଦି ବି ଆଏ। କାଏଁ ବେଲେ ଆମେ ଜାଣିଛୁଁ ଯେ ସବୁ ଜିନିଷ୍‌ର ନେକେଁ ମାନେ ଚୁପାରେ ବେଶୀ ଭିଟାମିନ୍ ଥିସି, ଆଉ ଚୁପାକେ ଆମେ କାଢ଼ିକିରି ଫିକି ଦେସୁଁ। କିନ୍ତୁ ଯେନ୍ଥିର୍ ଚୁପା ବି ମାନେ ଉପଯୋଗ ହେଇପାରବା, ବ୍ୟବହାରରେ ଲାଗିପାରବା ଆମର୍, ସେ ଚୁପାକେ ନାଇଁ ଫିକି ତାର୍ କେନ୍ତା ନୂଆ ନୂଆ ଆଇଟମ୍ ବନା ଯାଇପାରବା, ସେନ୍ତା ଆପଣମାନେ ସବୁବେଳେ ଚେଷ୍ଟା କରୁଥିବାର୍ କଥା। କାଏଁ ବେଲେ ଭିଟାମିନ୍ ପାଇପାରମା। ଆଉ ଇଟା ତ ହେନ୍ତେ ବି ଆମର୍ ବାରିଆଡ଼ର୍ ଜହ୍ନି ଏ। ନେକ୍ସଟ ବ୍ଲଗ୍‌ରେ ମୁଇଁ ଦେଖାମି ଆମର୍ ବାରିଆଡ଼େ କେତେ କାଣା ଫଲୁଛେ ଯେ। ବିନା ସାର୍ ଦିଆ, ମାନେ ବିନା କେମିକାଲ୍, ପେଷ୍ଟିସାଇଡ୍ସ ୟୁଜ୍ କରିକିରି କେତେ ବଢ଼ିଆ ପନିପରିବା ହଉଛେ। ଆଉ ସେନ୍ତା ପନିପରିବା ଖାଇବାଟା ଇହାଦେ, ପାଇବାଟା ଇହାଦେ ସ୍ୱପ୍ନ ଏ। କିନ୍ତୁ ଆମର୍ ବାରିଆଡ଼େ ହଉଛେ ବେଲେ ମତେ ବହୁତ ଭାଗ୍ୟଶାଳୀ ବାଗିର୍ ନିଜକୁ ମନେ କରସି ମୁଇଁ। ମୁଇଁ ତ ନାଇଁ ପାରେ, ସେଥିର୍ଲାଗି ଜଣେକେ ଲଗାସୁଁ ବାରିଆଡ଼ର୍ କାମ୍ କରବାର୍ ଲାଗି। ସେ ମଝିରେ ମଝିରେ ଆସିକିରି, ମାନେ 8-10 ଦିନେ ଆସିକି ଦିନେ 2 ଦିନ କାମ୍ କରିଦେସନ୍ ବେଲେ ସବୁ ଜିନିଷ୍ ଆମର୍ ହେଇଯାଏସି। ମାନେ ଦିନକ ସେ 300 ଟଙ୍କା ଲେଖା ନେସନ୍। 300 ଟଙ୍କା ନେଲେ ବି ଭଲ୍ ଜିନିଷ୍ ଟିକେ ତ କମ୍ ସେ କମ୍ ଖାଇପାରବେ, ହେଥିର୍ଲାଗି ଆମେ ତାହାକୁ ଡାକସୁଁ। ଦେଖୁନ୍, ସେ ଜହ୍ନି ଚୁପା ଯେନ୍ ବାଟି ଆନିଥିଲି, ଲେସୁନ୍, ଅଦା ଆଉ କଞ୍ଚା ମିର୍ଚା, ଲୁଣ ଦେଇକିରି ସେଥିରେ ବେସନ୍ ଦେଇ ଦଉଛେଁ ଆଉ ଗୁଳେଇ ଦଉଛେଁ ଆଉ ଗୁଟେ ପିଆଜ୍ ବି କାଟିକିରି ଦେଇ ଦଉଛେଁ। ହଲ୍ଦି ଟିକେ ଦେଲି, ମ୍ୟାଗି ମସାଲା ମ୍ୟାଜିକ୍ ବି ଟିକେ ଦେଇଦେମି, ଜିରା ଗୁଣ୍ଡ ଟିକେ ଦେଇଦେମି, ଆହୁରି ଟେଷ୍ଟି ହେବା। ଆପଣମାନେ ବି ପ୍ରୋସିଜିଅରରେ ଘରେ ଜହ୍ନି ଚୁପାର ପକୁଡ଼ି କରିପାରବେ। ଦେଖୁନ୍, ପିଆଜ୍ ଗୁଟେ ବି କାଟିକିରି ଦେଇ ଦଉଛେଁ। କଞ୍ଚା ମିର୍ଚା ବି ଖଣ୍ ଖଣ୍ କରିକି ବି କାଟିକିରି ଆପଣ ଦେଇପାରବେ, ଧନିଆ ପତ୍ର ଦେଇପାରବେ, ପୋଦିନା ପତ୍ର ଦେଇପାରବେ, ଆପଣଙ୍କର ଇଚ୍ଛା, ଯେନ୍ ଜିନିଷ୍ ଥିବା ଘରେ ସେଟା ଦେଇପାରବେ। ବାକି ମୁଇଁ ମୋର୍ ପାଖେ ଯେତ୍କି ଥିଲା ସେତ୍କି ହିଁ ଦେଇଛେଁ, ଆଉ ସେତ୍କିରେ ବି ବହୁତ ଟେଷ୍ଟି ହେଇଥିଲା। ହେଟା ମିର୍ଚା ଛାଣିଥିଲି ବେଲେ ଲୁଣରେ ପକେଇ ଦେଇଛେଁ। ଛଣା ମିର୍ଚା ଲୁଣରେ ପକେଇଦେଲେ ତାର୍ ରାଗ ବି କମି ଯାଏସି ଆଉ ଟେଷ୍ଟ ବି ବଢ଼ିଆ ଆଏସି ତାର୍। ଚାଲୁନ୍, ଇହାଦେ ବେସନକେ ଗୁଳେଇ ଗୁଳା ଦେମା ଆଉ ପକୁଡ଼ି କରିଦେମା। ଦରକାର ହେଲେ ପାଣି ଦେମା। ମୁଇଁ ବେସନ ଗୁଳଲା ବେଲେ ସବୁବେଳେ ଅଟା ଟିକେ ଦେସି, କାଏଁ ବେଲେ ସେଟା ଆହୁରି ଟେଷ୍ଟି କରିଦେସି ଆମର୍ ବେସନର ରେସିପିକେ। କମ୍ ଲେଖେ ଲାଗଲା, ଆଉ ଟିକେ ଦେଇଦେଲି, କାଏଁ ବେଲେ ପାଣିଆ ବି ହେଇଯାଇଥିଲା। ଖାଇବା ସୋଢ଼ା ଟିକେ ଗୁଟେ ପିଞ୍ଚ ଦେଇ ଦେଇଛେଁ। ଏନ୍ତା କରି ବରା ବାଗିର୍ କରିଦେମା। ଆମର୍ ବେସନର, ଜହ୍ନି ଚୁପାର ପକୁଡ଼ି ବି ରେଡ଼ି ହେଇଯିବା। ତାପରେ ବାବୁ ବୋଇଲେ କି ମୁଢ଼ି ସାଙ୍ଗେ ଆଜି ଖାଇବାକେ ଇଚ୍ଛା ନାଇଁ ଲାଗ୍ବାର୍, ତେନ୍ତୁଳି ଚଟଣି କର ବୋଇଲେ। ତେନ୍ତୁଳି, ଜୁନ୍ହା ତେନ୍ତୁଳି ଅଛେ, ଇ ବର୍ଷଟା ଆଉ ନାଇଁ ଆଣିନ, କାଏଁ ବୋଇଲେ ଜୁନ୍ହାଟା ବହୁତଟେ ଅଛେ, କାଁ କରମି ବୋଲି ନାଇଁ ଆଣି। ବେଲେ ସେ ତେନ୍ତୁଳିର ଚଟଣି ବି ବନେଇଦେଲି। ତେନ୍ତୁଳିକେ ଚକଟି ଚୁକଟା କରି ଅଧା ଗିନା ପାଣି ଦେଇଦେଲି ସେଥିରେ, ଆଉ ବିଟ୍ ଲୁଣ, ସାଦା ଲୁଣ ଯେତ୍କି ଦରକାର ଦେଇଦେଲି। ତାପରେ ଧନିଆ ପତ୍ର, କଞ୍ଚା ମିର୍ଚା, ଲେସୁନ୍ ସବୁ ସେଥିରେ ଚିଟକି ଦେଲି, ଅଦା ଟିକେ ବି ଦେଇଦେଲି। ଗୁଳେଇ ଗୁଳା ଦେଲି, ଆମର୍ ଚଟନି ବି ରେଡ଼ି ହେଇଗଲା। ସେ ଚଟନିରେ ଖାଇବାର୍ ଲାଗି ବହୁତ ବହୁତ ବଢ଼ିଆ ଲାଗଲା, ବିଶ୍ୱାସ କରୁନ୍। ବ୍ରେଡ଼୍ ଚପ୍ ତ ଏତେ ବଢ଼ିଆ ଲାଗୁଥିଲା, ମାନେ ଘିନଲାଟା ମୋଟେ ମୋଟେ କାଣା ନାଇଁ ତ ଭଲ୍ ଲାଗେ ମତେ ଘିନଲାଟା। ଘରେ କରବେ ବେଲେ ବହୁତ ବଢ଼ିଆ ଲାଗ୍ସି। ମୁଇଁ ନିଜେ ହିଁ କହେଲି ବାବୁକେ, ଆଜି ମତେ ବ୍ରେଡ଼୍ ଚପ୍ ବହୁତ ମନ୍ ଲାଗୁଛେ ବୋଇଲି। ବେଲେ କର୍ ନାଇଁ ଯେ, ଖାଲି ମୋର୍ ମନ୍ ଅଛେ କେଁ, ତୋର୍ ମନ୍ ବି ତ ଗୁଟେ ଅଛେ, ତତେ ଯେନ୍ଟା ମନ୍ ଲାଗୁଛେ କର୍ ବୋଇଲେ। ବେଲେ ହେଥିର୍ ଲାଗି କରି ପକାଲି। ଅଟାର ବ୍ରେଡ଼୍ ବି ଥିଲା ଘରେ, ମଇଦାର ବ୍ରେଡ଼୍ରେ ବି ହେଇପାରବା। ଏ ଦେଖୁନ୍, ରେଡ଼ି ହେଇଗଲା ଆମର୍ ବ୍ରେଡ଼୍ ଚପ୍। କେଡ଼େ ମୁଟା ମୁଟା ଆଉ କେତେ ବଡ଼୍ ବଡ଼୍ ହେଇଛେ। ପାଖୁ ମାନେ ଭିଡ଼ିଓରେ ଏନ୍ତା ଦିଶୁଛେ, ନାହେଲେ ବହୁତ ବଡ଼୍ ବଡ଼୍ ହେଇଥିଲା। ପକୁଡ଼ି ବି, ଜହ୍ନି ଚୋପାର ପକୁଡ଼ି ଆଉ ଚଟଣି। ଆସୁନ୍, ଆମର୍ ସାଙ୍ଗେ ଆପଣ ବି ଏନ୍ଜୟ କରବେ। ଲାଇଟ୍ ଭଲ୍ ନାଇଁ ଜଳୁଥାଇ ବେଲେ ଆଉ ଗୁଟେ ଲାଇଟ୍ ଜାଳିଦେଲି ତାମାନେ, ଆଉ ଦେଖେଇ ଦଉଛେ।